ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ଆସୁନ୍, ସ୍ୱାଗତ କର୍ମା ଆଜ୍ଞା କରକୁ। ଆଜ୍ଞା, ଜୁହାର। ଆଜି କଲେକ୍ସନ କାଣା ରହେବା ଆଜ୍ଞା? ଆଜି କଲେକ୍ସନ ଦେଖୁନ୍, ସାବିତ୍ରୀ ବ୍ରତ ଲାଗି ମିଲନ ସପ୍ତାହ ମାନେ ଦେଖୁନ୍। ପୁରା ପାସ୍କେ ଉମରି ଗଲାନ। ହଁ। ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଉ ପହେଲା କଲେକ୍ସନ ଦେଖମା ଆମର ଲାଗି କାଣା ରହେବା। ଦେଖୁନ୍, ଯେନ୍ତା ଆଜ୍ଞା କରି ବତାଲେ, ସାବିତ୍ରୀ ବ୍ରତ ମାସେ ଅଛେ, ବ୍ଲାଉଜ ସିଲାବାର ଲାଗି ଅସୁବିଧା ହେବା ବୋଲି ଆଜ୍ଞା କରି ପୁରା ଆନି ପକେଇଛନ୍ ମାସେ ଆଗରୁ। ଦେଖୁନ୍, ଆଞ୍ଚଲ ଦେଖି ପାରୁଛନ୍, ପୁରା ଟିସୁ ଆଞ୍ଚଲ ଆଜ୍ଞା। ଓ, ଟିସୁ ଲେଖେ ଲାଗବା, ସମ୍ବଲପୁରୀ ହେ। ଓ ବାପରେ, ଟିସୁ ଲେଖେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ସମ୍ବଲପୁରୀ ଟିସୁ ଲେଖେ ସମ୍ବଲପୁରୀ ଶାଢ଼ୀ। ଆଚ୍ଛା। ମାତ୍ର 750। ଆଜ୍ଞା, ଏତ୍କିରି ହେଭି କଲେକ୍ସନ, 7500 ଟଙ୍କା। କପଡ଼ାଟା କେତେ ସଫା ଅଛି। ଏ ଦେଖୁନ୍, ଇଟା ହଉଛେ ଅସଲି ସମ୍ବଲପୁରୀ ବୁନାର ପହଚାନ। ଏଇଟା ବ୍ଲାଉଜ ପିସ୍ ବି ଆସବା। ଇଥି ବ୍ଲାଉଜ ପିସ୍ ବି ଆସବା? ଆଚ୍ଛା, ଆଚ୍ଛା, ଆଚ୍ଛା। ଷ୍ଟାର୍ଟିଂରୁ ଆଜ୍ଞା କରି ଖତରନାକ କଲେକ୍ସନଟେ ଦେଖେଇଛନ୍। କପଡ଼ା ବି 120, 120। ପୁରା ଫାଇନ୍ ସୂତା ଆସବା? ପୁରା ଫାଇନ୍ ସୂତା। ଠିକ୍। ଦେଖମା ଆର୍ ଗୁଟେ କଲେକ୍ସନ। ଆଜିର ଭିଡିଓ ବେଶୀ ଲଙ୍ଗ ନାଇଁ ହୁଏ, ଆପଣମାନେ ପୁରା ଫାର୍ଷ୍ଟନୁ ଲାଷ୍ଟ ତକ୍ ଦେଖବେ, ଲାଇକଟେ ଜରୁର କରବେ, ଭୁଲବେ ନାଇଁ। ଦେଖୁନ୍ ଆଞ୍ଚଲ ଦେଖଲେ, ବଡି ସାଇଡଟା ବି ଆମେ ଆପଣଙ୍କୁ ଦେଖେଇ ଦଉଛେଁ। ଏ ଦେଖୁନ୍, ଏକ ନମ୍ବର ଝାକାସ କଲେକ୍ସନଟେ ହେଇଛେ। 6800। 6800 ଟଙ୍କା। ଦେଖଲେ, ଆମେ ତାର ପରେ ନେକ୍ସଟ କଲେକ୍ସନ ଦେଖମା। ଏ ଦେଖୁନ୍, ସବୁ କଲେକ୍ସନ ଏକ ସେ ଏକ ଅଛେ। ଦେଖୁନ୍, ସାବିତ୍ରୀ ବ୍ରତ ଲାଗି ମାସେ ଆଗରୁ ପଲେଇ ଆସିଛେ। ଆଉ ଇ ଶାଢ଼ୀର କାମ ଆମେ ଦେଖମା ଭଲ୍ ଭାବେ। ଆପଣଙ୍କୁ କେନ୍ତା ଲାଗବା ଆପଣମାନେ ଜାନି ପାରବେ। ଏଇଟା ବି କମ୍ ଦାମରେ, 5800 ଟଙ୍କା। କମ୍ ଦାମରେ 5800। ଦେଖୁନ୍, 5800 ଟଙ୍କାରେ କେତେ ସୁନ୍ଦର କଲେକ୍ସନଟେ ହେଇଛେ। ବଢ଼ିଆ। ବୁଲୁ ଆଜ୍ଞାଙ୍କୁ ସ୍ୱାଗତ କର୍ମା। ଆଜ୍ଞା, ଜୁହାର। ଚଲୋ, ସାବିତ୍ରୀ ବ୍ରତ ସ୍ପେଶାଲ ଆମର ଲାଗି କିଛି ରହେବା ଆଜ୍ଞା? ହଁ, ବଢ଼ିଆ ଭଲ୍ ରେଟ୍ ଅଛେ। ଏନ୍ତି ଜହର ରେଟ୍ ନାଇନ, ରେଟ୍ ପଛେ କମି ଯାଇଛେ। ଆଚ୍ଛା, କମି ଯାଇଛେ? କମି ଯାଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍, ଦେଖୁନ୍ କେତେ ସୁନ୍ଦର କଲେକ୍ସନ। ଆଚ୍ଛା, ଇ ସବୁ ସାବିତ୍ରୀ ବ୍ରତ ଲାଗି ସ୍ପେଶାଲ ମାସେ ଆଗରୁ ପଲେଇ ଆସିଛେ। ଆଚ୍ଛା। ଇହାଦେ ଘିନିକି ରଖୁନ୍, ବେଟର ରହବା। ଏଇ ଟାଇମରେ ଖୁଜବା ବୋଲେ ନାଇଁ ମିଲବା। ନାଇଁ ମିଲେ। ଆଉ ପର୍ବରେ ଘିନବେ ବୋଲେ ଯାହା ତାହା ଘିନି ପାରବେ। ଯାହା ତାହା ଘିନି। ବୁଝିଲେ? ହଁ। ଇହାଦେ ଅଛେ ମାସେ, ଆପଣ ଆରାମସେ ଚଏସ୍ କରିକି ଘିନୁନ୍। ହଁ। ଆଜି ସବୁ ଗୁଟେ ଗୁଟେ ହିଁ ଆସବା। ଗୁଟେ ଗୁଟେ ହିଁ ଆସବା। ଆଜ୍ଞା, ଇତାର ଦାମଟା କ୍ଲିୟର ନାଇଁ କଲେ। ଏଇଟା ବି 7.5। ଆଚ୍ଛା, ଇଟା ଆମର ଲାଗି 7.5 ରହେବା। ୱାଓ, ଦେଖୁନ୍ ଇ କଲେକ୍ସନ। ଆରେ ୱାହ, ମୁଇଁ ଘାଇକର ଲାଗି ଚକ୍ରି ହେଇଥିଲି, ଇଟା କାଏଁ ଶାଢ଼ୀ ଏ ବୋଲି। ବାକି ଯେନ୍ ଶାଢ଼ୀ ମୁଇଁ ଭାବୁଥିଲି, ହେ ଶାଢ଼ୀ ନୁହେଁ। ଦେଖୁନ୍, କେନ୍ତା ଦିଶୁଛେ। ଏନିମଲ୍ସ ରହୁଛନ୍ ଆଞ୍ଚଲରେ। ଆଉ ଦେଖୁନ୍, ପୁରା ବଡି ପାର୍ଟଟା ଏକ ନମ୍ବର। 7300। 7300 ପଡ଼ବା। ବଢ଼ିଆ, ଆପଣମାନେ ଦେଖିପାରୁଛନ୍, ପୁରା ଫାଇନ୍ ଆସବା। ପୁରା ଫାଇନ୍ ଆସବା। ଦେଖୁନ୍, ଆପଣମାନେ ପାଟ ଘିନବାକେ ଚାହୁଁଛନ୍, ବଜେଟ୍ ନାଇଁ ହେବାର୍, ତ ଇ ସବୁ କଲେକ୍ସନ ବେଷ୍ଟ ହେ। ଦେଖୁନ୍। ପାଟ ତ ଡ୍ରାଏ ୱାଶ ଲାଗବା ଆଜ୍ଞା। ହଁ। ସବୁ ତ ଡ୍ରାଏ ୱାଶ କରି ନାଇଁ ପାରନ୍। କରି ନାଇଁ ପାରନ୍। ବୁଝିଲେ? ଦେଖୁନ୍, ଆପଣମାନେ ଘରେ ଆରାମସେ ଧୁଇ ପାରବେ। ଏଇଟା ଆରାମସେ ଘରେ ଧୁଇ ପାରବେ। ପୁରା ପାଟ ଲେଖେନ୍ ଲାଗବା, ଆଉ ଦାମ ପୁରା ସୂତାର ଲାଗବା। 7000 ଟଙ୍କା ଖାଲି। 7000 ଟଙ୍କା। ଦେଖୁନ୍, ଏନ୍ତା ଶାଢ଼ୀ ପାଟରେ ଯଦି ଖୁଜି ଯିବେ, ଅତି କମରେ 15,000। 17,000 ଲାଗବା। 15-17 ହଜାର। ହେତାନୁ ଅଧା ଦାମରେ ଦେଖୁନ୍ ସମ୍ବଲପୁରୀ। ଏ ଦେଖୁନ୍, ଇ କଲେକ୍ସନ। ତାର ଦୁସରା କଲର ନାଇଁ କେଁ? ଆଚ୍ଛା, ସେ ଋଷି ମୁନି ଡିଜାଇନ ରହୁଛେ। ଠିକ୍। ଆରେ ବାହ, ହଲ୍ଦି ଲାଲରେ ଅସ୍ପିନି। ଦେଖୁନ୍, ଆପଣମାନେ ନେବାକେ ଚାହୁଁଛନ୍, ନେଇ ଯାଉନ୍। ଇତାର ଦାମ ତ ଆପଣମାନେ ସମସ୍ତେ ଜାଣୁଛନ୍। ଷ୍ଟାର୍ଟିଂ 6000। ନାଇଁ, 6.5। ଇଟା 6.5 ପଡ଼ବା? 6.5। ଆଚ୍ଛା, ଇଟା? ଇଟା ଅଛେ 6000। ଆଚ୍ଛା, ଆଚ୍ଛା, ଆଚ୍ଛା। ଜଷ୍ଟ ଷ୍ଟାର୍ଟିଂ ହିଁ ରେଟ୍ ଅଛେ। ଆଚ୍ଛା, ଆଚ୍ଛା, 6ଟା ଷ୍ଟାର୍ଟିଂ ହେ। ହଁ। ଦେଖୁନ୍, ଅଛେ ଆଜ୍ଞା କନେ, ଆପଣମାନେ ନେବାକେ ଚାହିଁବେ ତ ନେଇ ପାରବେ। ଏଇଟା 6। ଇଟା ଦେଖୁନ୍। ଇଟା 6, ଇଟା 6.5। ଆଚ୍ଛା, ଆଚ୍ଛା, ଆଚ୍ଛା। ଇ କଲର ଲାଗି ଟିକେ କଷ୍ଟ ହେ। ହଁ, କଲର ଲାଗି କଷ୍ଟ। ବିଚିତ୍ରା ପୁରୀ ବି ଅଛେ। ମସ୍ତ କଲର ଉପରେ ବିଚିତ୍ରା ପୁରୀ ଦେଖୁନ୍। ଇତାର ଡିମାଣ୍ଡ ତ କେଭେ ନାଇଁ ସରେ ଦେଖୁନ୍। ନାଇଁ ସରେ, ଏଇଟା ଇହାଦେ ବି ତାର ବହୁତ ରେଟ୍ ଚଲୁଛେ। ୱାଓ, ଦୁଇ ଦୁଇଟା କଲରରେ। ତିନିଟା କଲର। ଯେତେ ପୁରୁଣା ହେଲେ ହେତେ ନୂଆ ହେ। ହେତ୍କି ନୂଆ ହେ। ହେତ୍କି ନୂଆ ହେ। କେଭେ ଇଟା ପୁରୁଣା ନାଇଁ ହୁଏ ଦେଖୁନ୍। ସବୁବେଲେ ନୂଆ ହେ। 5.5। 5500। ତାର ବାଦେ ଦେଖୁନ୍, ମାଛ ଧଡ଼ି ବାଲା, ଡବଲ ଧଡ଼ି ବାଲା ହେ, 5500 ଟଙ୍କା। ବିଚିତ୍ରା ପୁରୀ। ଇଟା ଗୁଟେ କାଏଁ ଶାଢ଼ୀ ଦେଖାଲେ ଆଜ୍ଞା? ଏଟା ମିଲନରେ। ମିଲନରେ। ହଁ। ଦେଖୁନ୍, ଯିଏ ନେବାକେ ଚାହୁଁଛନ୍, ଜଲଦି ଜଲଦି ନେଇଯାଉନ୍, ସାରେ ହିଁ ଅଛେ। ଯିଏ ପହଲା ଅର୍ଡର ଦେବେ, ସିଏ ହିଁ ପାଇବେ। ଦେଖୁନ୍, ଦୁସରା ଲୋକ୍ ଆଉ ପାଇ ନାଇଁ ପାରନ୍। 6200 ମାତ୍ର। 6200। ଦେଖୁନ୍, 6200। ମାସେ ଆଗରୁ ଆପଣମାନେ ଇ ସବୁ ନଉନ୍ ଯେ ଲାଭେ ରହେବେ। ଲାଭେ ରହେବେ। ପଛେ ହଡ଼ବଡ଼ି ହଡ଼ବଡ଼ି ଥି ଘିନବେ, ଯାହା ତାହା ଘିନବେ, ଆପଣମାନଙ୍କୁ ଭଲ୍ ନାଇଁ ଲାଗେ। ଦେଖୁନ୍, ଇଟା ହଉଛେ ଅସଲି ହାତ ବୁନାର କଲେକ୍ସନ। 5800। 5800। ଆପଣମାନେ ଯାଉନ୍, ଟ୍ରାଏ କରି ଦେଖୁନ୍, ଇ ଶାଢ଼ୀ ଯଦି 6000 ଆପଣମାନଙ୍କୁ ଦୁସରା ଠାନୁ ନାଇଁ ପଡ଼ବା, ଆପଣମାନେ କହେବେ। 5800। 5800। ଦେଖୁନ୍, 5800 ଆପଣଙ୍କୁ ଲାଗବା। ବ୍ଲାଉଜ ପିସ୍ ବି ଆଇବା। ଇଥି ଫେର୍ ବ୍ଲାଉଜ ପିସ୍ ବି ଆଇବା। ଏଥି ଆଇବା, ଏଥି ଆଇବା। ଦେଖୁନ୍। ବ୍ଲାଉଜ ପିସ୍ ବି ଆଇବା। ପ୍ରାୟ ଏନ୍ତା କଲେକ୍ସନର ବ୍ଲାଉଜ ପିସ୍ ବି ନାଇଁ ଆସେ, ଆଉ 6000 ଉପରେ ବତଉଛନ୍। ଇନେ ବ୍ଲାଉଜ ପିସ୍ ବି ଆସୁଛେ, ଆଉ 5800 ବତଉଛନ୍। ଦେଖୁନ୍, ମୋର୍ ପୁରା ଗ୍ୟାରେଣ୍ଟି ଆଏ, ଚ୍ୟାଲେଞ୍ଜ ଆଏ, ଆପଣମାନେ କେନ୍ସି ଠାନେ ଦେଖି ନାଇଥିବେ। ଆଏଜ୍ ଇଟା ପହେଲା ଦେଖୁଛନ୍। କାମ ଦେଖୁନ୍, ଇତାର ଧଡ଼ି ତ ସଫା କାମ ଅଛେ ଦେଖୁନ୍। ବହୁତ ବହୁତ ସଫା ରହୁଛେ। ଦେଖୁନ୍, ଫଟୋ ନଉଥିବେ, ଭୁଲବେ ନାଇଁ, ନମ୍ବର ଦିଆ ହେଇଛେ ଆଜ୍ଞାକର। ମାତ୍ର 7000 ଟଙ୍କା। 7000। ଆଜ୍ଞାକର ହ୍ୱାଟ୍ସଆପ୍ ନମ୍ବରରେ ଫଟାଫଟ ଫଟୋ ସେଣ୍ଡ କରୁନ୍। ପହେଲା ନମ୍ବର ବିଜୁ ଆଜ୍ଞାକର ଆଏ, ଦୁସରା ନମ୍ବର ବୁଲୁ ଆଜ୍ଞାକର ଆଏ, ଆଡ୍ରେସ ବି ଦିଆ ହେଇଛେ। ଦେଖୁନ୍ କଲେକ୍ସନ, ଆରେ ବାହ, ସବୁ ଏକ ସେ ଏକ ବଛା ବଛା ସାବିତ୍ରୀ ସ୍ପେଶାଲ କଲେକ୍ସନ। ଦେଖୁନ୍ କେନ୍ତା ରହୁଛେ, ଆପଣମାନଙ୍କୁ ଟିକେ ପାଖୁ ଦେଖାମି, କାମ କେନ୍ତା ବୁନା ହେଇଛେ ଆପଣମାନେ ଜାନି ପାରବେ। ଏଥି ବ୍ଲାଉଜ ପିସ୍ ବି ଆସବା। ଏଥି ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ମିଲନ ବି ପଡ଼ିଛେ। ଦେଖୁନ୍ ଧଡ଼ି। ଆଚ୍ଛା, ଇଟା କେତେ ଫିକ୍ସ କରିଛନ୍ ଆଜ୍ଞା? ଏଟା 7000। 7000 ଟଙ୍କା। ଏଟା ଦେଖୁନ୍, ନୂଆ କଲର। ଦେଖୁନ୍, ପୁରା ନୂଆ କଲର, ସମ୍ବଲପୁରୀର ପୁରା ନୂଆ କଲର। ହଁ। ସବେ ତ ଲାଲ ହଳଦିଆ ବହୁତ ପିନ୍ଧେ। ଦେଖୁନ୍। ଆଉ ମେହେନ୍ଦି ଆଉ ଗୋଲ୍ଡେନ ଟାଇପରେ। ଦେଖି ପାରୁଛନ୍, ମଝି ମଝିରେ ମିଲନ କାମ ବି ଟିକେ ଟିକେ ଦିଆ ହେଇଛେ। ଧଡ଼ି କାମ ଦେଖିଲେ। ବ୍ଲାଉଜ ପିସ୍ ନା ଆସେ। ଇଥି ବ୍ଲାଉଜ ପିସ୍ ନାଇଁ ନ। 6000 ଟଙ୍କା। 6000 ଟଙ୍କା। ଠିକ୍। ଏ ଦେଖୁନ୍। ୱାଓ। ନୂଆ ଭୁଆସୁନ୍ ପିନ୍ଧୁନ୍ କି ମା ମାଉସୀ ବାଇ ପିନ୍ଧୁନ୍, ସମସ୍ତଙ୍କୁ ମାନବା। ଦେଖୁନ୍, ଇଥି ଗୁଠେ କଲା ସୂତା ନାଇଁ ନ, ସବଟା ଶାଢ଼ୀ ହେ। ହଁ, ଲେକିନ୍ ଦେଖୁନ୍, କଲା ନାଇଁ ନ। ବ୍ଲୁ ହେ। ବ୍ଲୁ ହେ। ହଁ। ପୁରା ସେ ଗାଢ଼ା ନୀଲି ନି କେଁ? ହଁ। ବହୁତ ବଢ଼ିଆ ଲାଗ୍ବା। ଅଛି। ବ୍ଲାଉଜ ପିସ୍ ଅଛି ଆଜ୍ଞା? ହଁ। ସବଟା ଶାଢ଼ୀରେ ବ୍ଲାଉଜ ପିସ୍? ହଁ, ଏଥି ଅଛି। ଦେଖୁନ୍, ସାବିତ୍ରୀ ବ୍ରତ ଲାଗି ମସ୍ତ ରହେବା। 6.5। ହଁ। 6500 ଟଙ୍କା। ଆରେ ବାହ, ଫେର୍ ଥରେ ମିଲନ କଲେକ୍ସନ। ଆର୍ ଧଡ଼ି ଦେଖୁନ୍ କେତେ ଉଷାର ରହୁଛେ। ଏଟା ବହୁତ ଡିମାଣ୍ଡି ଶାଢ଼ୀ। ଏଟା ବହୁତ ଡିମାଣ୍ଡି ଶାଢ଼ୀ। ଓ ଭାଇ, ମୋର୍ ହିସାବେ ଆଜ୍ଞା ପୁରବାଟା ମୁସ୍କିଲ ହେ। ଦେଖୁନ୍। ବ୍ଲାଉଜ ପିସ୍ ଅଛି। ଇଥି ବ୍ଲାଉଜ ପିସ୍ ଆସବା। ଦେଖୁନ୍। ନା ତ ଏଡ଼େ ଚଉଡ଼ାର ତାର ବ୍ଲାଉଜ ପିସ୍ ନାଇଁ ପାଇପାର। ହଁ, ହଁ। ବୁନକର ଜାନିକିରି ଦେଇଛନ୍। ହଁ, 7.5। 7500 ଟଙ୍କା। ଦେଖୁନ୍। ନବକୁଠି। ନବକୁଠି। ଜାନମା ଆଜ୍ଞା ଘରେ କେତେ ଫିକ୍ସ ରଖି କରିଛନ୍ ଯେ। ପହେଲା କାମ ଦେଖୁନ୍, 6500 ଆଜ୍ଞା। ଦେଖୁନ୍, ଆପଣମାନଙ୍କୁ ଆଖତିରିଆ ଦାମ କ୍ଲିୟର କରିଦେଲେ ନ, ଜଲଦି ଜଲଦି ବୁକିଂ କରୁନ୍। ଶହ ଶହ ଲୋକ୍ ଦେଖୁଛନ୍, ଘିନି ନେଇଯିବେ, ଫେର୍ ଆପଣମାନେ ପାଇ ନାଇଁ ପାରନ୍। ଦେଖୁନ୍, ଧଡ଼ି ସବଟା ଫେର୍ ପଡ଼ିଛେ, 6500। କୁଠି କୁଠିରେ ଅଲଗ ଅଲଗ ଡିଜାଇନ ରହୁଛେ। ଦେଖୁନ୍, ଇଟା କାଁ ବୋଲସନ୍ ଯେ ତେଲିଆ ରୁମାଲ। ଆଚ୍ଛା। ବହୁତ ଦିନ ପରେ ଆସିଛି। ବହୁତ ଦିନ ତାର ଇଟା ଦେଖବାକେ ମିଲଲା। ଇଟା ହଉଛେ ପାଟ ଡିଜାଇନ କଲେକ୍ସନ। ପାଟ ଡିଜାଇନ। 6000 ଟଙ୍କା ଖାଲି। ମାତ୍ର 6000। ମାତ୍ର 6000। ମାତ୍ର 6000 ଟଙ୍କା ଦେଲେ ଆପଣମାନଙ୍କୁ ପାଟ ଘିନା ନାଇଁ ଲାଗେ। ଦେଖୁନ୍। କେତେ ସଫା କାମ ବି ଅଛି। ଏ ଦେଖୁନ୍, ଇ କୁଠିର ଲାଇନିଂ ମାନେ ଦେଖୁନ୍ କେତେ ସଫା ବୁନା ରହୁଛେ। ପୁରା ଚଲକା ମୁଲକା କିଛି ନାଇଁ ରହେବାର୍। ଦେଖୁନ୍ ଭେରାଇଟି। ଇଟା ବି 6000 ଆଜ୍ଞା। ଦେଖୁନ୍, 6000 ଟଙ୍କାରେ କଲେକ୍ସନ। ଦେଖୁନ୍, ଇ କଲେକ୍ସନ ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ଫୁଲ୍ ସପ୍ଟାରେ ବ୍ଲାଉଜ ପିସ୍, ଲେକିନ୍ ୱାର୍କ ନାଇଁ ରହେବାର୍। ଦେଖୁନ୍। ବହୁତ ରେଟ୍ ଚଲছে ଆଜ୍ଞା। କଲରର ଡିମାଣ୍ଡ ହେ। ଆଚ୍ଛା, ଆଚ୍ଛା। ଆପଣ ଅଲଗା କଲର ପାଇ ପାରବେ, ଏଟା ସହଜରେ କଲର ପାଇ ନା ପାରବେ। ଆଚ୍ଛା, ଆଚ୍ଛା। ସାବିତ୍ରୀ ଉଆସ ଲାଗି ଖାସ କରି ଅନା ହେଇଛେ। ଅନା ହେଇଛେ। ଅନା ହେଇଛେ। ଦେଖୁନ୍, ଏଥି କଲା ବିଲକୁଲ ନାଇଁ ନ। ସପ୍ଟାରେ କଲା ଥିସି, ଲେକିନ୍ ଇ ସପ୍ଟାରେ କଲା ନାଇଁ ନ। ଦେଖଲେ? ଆଉ ପୁରା କପଡ଼ା ପୁରା ରୁଆ ହେ। ପୁରା ରୁଆ। ପୁରା। ଦେଖୁନ୍, ଆରେ ବାହ, ଦେଖୁନ୍, ଇଥି ବି ଗୁଠେ କଲା ନାଇଁ ନ, ଗୁଠେ କଲା ନାଇଁ ନ। ଦେଖୁନ୍, ସାବିତ୍ରୀ ଲାଗି ସ୍ପେଶାଲ ସପ୍ଟା ଶାଢ଼ୀ, ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ଆଚ୍ଛା, ସପ୍ଟା ଉପରେ ଇ ଅଧିକା ପଡ଼ବା, 8000 ନାଇଁ କେଁ? ଆଞ୍ଚଲେ ସପ୍ଟା ପଡ଼ିଛେ। ପୁରା କପଡ଼ା ପୁରା ମାର୍ବଲ ହେ। ଆଚ୍ଛା, ଆଚ୍ଛା, ପୁରା ରୁଆ ଲେଖେ ପାଲିଶ, ନରମ। ବଢ଼ିଆ କଲେକ୍ସନ ଦେଖଲେ। ଏଇଟା ବି ଗୁଟେ ଗୁଟେ ଅଛେ, ଦୁଇ ପିସ୍ ଅଛେ, ଯିଏ ବି ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ସେ ହିଁ ପାଇବେ। ଦେଖୁନ୍, ଗୁଟେ ଗୁଟେ ପିସ୍ ଅଛେ, ଆପଣ ଦିନେ ବାଦ ଯଦି ଅର୍ଡର କରବେ ବେଲେ ଆଉ ନାଇଁ ରହେ। ଓ, ଏନ୍ତା ବି ହଉଛେ? ହଁ। ମାନେ ଭିଡିଓ ଦେଖୁନ୍ ସାର୍, ଅର୍ଡର ଦେବାର ଅଛି? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ଏଇଟା ଗୁଟେ। ଆଉ କଷ୍ଟମର ମାନେ ବହୁତ କହୁଛନ୍, ଗୁଟେ ଦେଖଉଛୁ ଆଉ ଘରକେ ଆସିଲେ ନାଇଁ ନ। ଏ ସବୁ ଗୁଟେ ଗୁଟେ ପିସ୍ ଅଛେ। ଆଚ୍ଛା। ସରିଗଲେ ଆମେ କାଣା କରମୁ? ହଁ, ହଁ, ହଁ। ବହୁତ ଶାଢ଼ୀ ଦେଖଉଛ, ଲେକିନ୍ ସେଟା ଯେନ୍ ଦେଖଉଛ, ଆପଣ ମାନେ ସ୍କ୍ରିନଶଟ ଟା ମାରିକିରି ଆସୁନ୍। ହଁ, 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 ହଁ। ବେଟର ହବ। ତ ଆଜ୍ଞା ଘରେ କାଣା କହିଲେ ଆପଣମାନେ ବୁଝି ପାରଲେ, ଆପଣମାନେ ଯେନ୍ ଶାଢ଼ୀକେ ଦେଖିକିରି ଆସୁଛନ୍, ସେ ଶାଢ଼ୀର ଫଟୋ ନେଇକିରି ଆସୁନ୍। ଦେଖୁନ୍ ଇ ଶାଢ଼ୀ। 8000 ଟଙ୍କା। 8000 ଟଙ୍କା। ଆପଣମାନଙ୍କୁ ଇ ଶାଢ଼ୀ ଭଲ୍ ଲାଗୁଛେ, ଫଟୋ ନେଇକିରି ଆସୁନ୍। ଏ ସବୁ ଗୁଟେ ଗୁଟେ, ଜଣେ ବୁକିଂ କରି ସାରିଲେ ଆଉ ଗୁଟେ ଫେର୍ ହପ୍ତେ ଲାଗବା। ମାନେ ଯାହା ଦେଖୁଛନ୍ ସବୁ ସିଙ୍ଗଲ ରହୁଛେ? ସିଙ୍ଗଲ ଅଛେ ଏଟା। ଆଚ୍ଛା, ଆଚ୍ଛା। ଘରୁ ଫୋନ କରୁନ୍, ଶାଢ଼ୀ ଅଛେ କି ନାଇଁ ବୋଲି। ହଁ, ଆଚ୍ଛା, ଫଟୋଟା ହ୍ୱାଟ୍ସଆପ୍ କରିଦିଅନ୍, ତାରପରେ ପଚରୁନ୍ ଅଛେ କି ନାଇଁ, ତାର ବାଦେ ଆସୁନ୍। ତାରପରେ ଆସୁନ୍। ଦେଖୁନ୍ କଲେକ୍ସନ। ଆପଣମାନେ କାହିଁ କାହିଁ ଦୂରୁ ଆସିଥିବେ, ଶାଢ଼ୀ ନାଇଁ ଥିବା, ଆପଣମାନେ ଦୁଃଖ ମନା କରିଯିବେ, ଆଜ୍ଞା ଘରକୁ ଭଲ୍ ନାଇଁ ଲାଗେ, ଆପଣମାନେ ଭଲ୍ ଭାବେ ବୁଝିକିରି ଆସୁନ୍। ଦେଖୁନ୍ ଭେରାଇଟି। 8.5। 8500 ଟଙ୍କା। ସବୁଥି ବ୍ଲାଉଜ ପିସ୍ ଆସବା। ଇଥି ବ୍ଲାଉଜ ପିସ୍ ଆଏବା। ଦେଖୁନ୍, ଇ ସବୁ କଲେକ୍ସନ ସହଜେ ନାଇଁ ମିଲେ। ଯାହା ଦେଖୁଛନ୍ ସାରେ ସାରେ ହିଁ ରହୁଛେ। ଏଟା 7.5। ଦେଖୁନ୍, ଫଲ୍ସ ଦିଆ ନାଇଁ ଲାଗେ, 7500 ଆପଣଙ୍କୁ ପଡ଼ବା। ଆଉ ଇ ଶାଢ଼ୀର କାମ ଦେଖୁନ୍, ଫଲ୍ସ ନାଇଁ ଲାଗେ ଦେଖୁନ୍। ଆଞ୍ଚଲ ଦେଖୁନ୍, ଏ ଦେଖୁନ୍, ପୁରା ସମୁଦ୍ର ଭିତରେ ଯାହା ମାଛ ମାନେ ଖେଲୁଛନ୍, ପୁରା ଡିଜାଇନ ହଉଛେ। ଇଥି ବ୍ଲାଉଜ ପିସ୍ ଆସବା। ଫୁଲ୍ ମିଲନରେ ଦେଖୁନ୍ ଫେର୍ ବ୍ଲାଉଜ ପିସ୍, ଆପଣମାନେ ବିଶ୍ୱାସ ନାଇଁ କରୁଥିବେ, ବାକି ବ୍ଲାଉଜ ପିସ୍ ଆସୁଛେ। 8000 ଟଙ୍କା। ଦେଖିଲେ, ଦେଖୁନ୍ ଇ ଶାଢ଼ୀ ଭାଇ, ଯାହାକୁ ନେବାର ଅଛେ ଜଲଦି ଜଲଦି ନେଇଯାଉନ୍, ବହୁତ ସୁନ୍ଦର କଲେକ୍ସନ ହେ। ଦେଖୁନ୍, ଯଦି ଆପଣମାନକୁ ଇ ସାବିତ୍ରୀରେ ଯଦି କଲା ଚଲବା ତ ବେଷ୍ଟ ହେ। ଦେଖୁନ୍। କଲା ଚଲସି। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। 7700। 7700 ଟଙ୍କା। ଟିକେ କମ୍ ଦେଖା। ବିହା ଲଗନ ମାନେ ବି ଅଛେ, ତ ଯାହାର ଯାହାର ବିହା ଲଗନ ଅଛେ, ତାଙ୍କର ଲାଗି କଲେକ୍ସନ ଦେଖମା ଟିକେ କମ୍ ରେଞ୍ଜରେ। ଏଇଟା ଗୋଟେ ଦେଖୁନ୍, ଏନ୍ତା ଶାଢ଼ୀ ହେ। ହଁ। ଯେତେ ପିସ୍ ଆନଲେ ବି ନାଇଁ ପୁରେ। ଯେତେ ପିସ୍ ଆନଲେ ବି ନାଇଁ ପୁରବାର। ଦେଖୁନ୍, ଚାରି ପିସ୍ ଆଇଥିଲା। ହଁ। କାଲି ତିନି ପିସ୍ କାଲି ବିକ୍ରି ହେଇଗଲା। ଭିଡିଓରେ ଦେଖାବାର ଆଗରୁ? ଆଗରୁ। ଆଚ୍ଛା, ଆଚ୍ଛା, ତ ଏଇଟା ସାରେ ହିଁ ଅଛେ? ଦେଖାବାର ଲାଗି ଖାଲି ଗୁଟେ ରଖା ହେଇଛେ। ଗୁଟେ ହିଁ ଅଛେ? ହଁ। ଦେଖୁନ୍, ଭିଡିଓରେ ନାଇଁ ଦେଖାବାର ଆଗରୁ ତିନି ସାର ବିକ୍ରି ହେଇଗଲାନ, ଏଇଟା ସାରେ ନ ହିଁ ଅଗଲିଛେ। ଦେଖୁନ୍, ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଦାମ ବି ବଢ଼ିଆ ଅଛେ। ଆଚ୍ଛା। 5800। କେତେ ବୋଇଲେ ଆଜ୍ଞା? 5800। ବଢ଼ିଆ। ହେଇ ଦାମ ଅଛେ। 5800। ହେଇ ଦାମ ଅଛେ। ଯେନ୍ଟା ଆଗରୁ ଥିଲା, ଆଏଜ୍ ବି ହେଟା ହିଁ ଅଛେ। ଦେଖୁନ୍, ଲକ୍ଷ୍ମୀ ଶାଢ଼ୀ। ଦୁଇ ଶାଢ଼ୀର ଫରକ କାଣା ଯେ ଦେଖୁନ୍ ଭଲସେ। ଭଲସେ ଦେଖୁନ୍। ଦୁହିଟା ଲକ୍ଷ୍ମୀ ଶାଢ଼ୀ ହେ, ବାକି ଫରକ ଦେଖୁନ୍। ଇଟା 5800, ଆଉ ଇ ଶାଢ଼ୀକେ ଦେଖୁନ୍। ତ ଆପଣମାନେ ଅନ୍ତର ଦେଖିଲେ କାମ କାଣା ଫରକ ରହୁଛେ। ଆଜ୍ଞା, ରେଟ୍ କେତେ ଫରକ ରହେବା? ଏଇଟା 5200ରେ। ଓହୋ ହୋ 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 ହୋ। ତ ଦେଖୁନ୍, 600 ଟଙ୍କାର ଫରକ ରହୁଛେ କଲେକ୍ସନ ଦେଖୁନ୍। ଦେଖିପାରିଲେ, ଆପଣମାନଙ୍କୁ ଯେନ୍ଟା ଭଲ ଲାଗୁଛେ, ଇମିଡିଏଟ୍ ନଉନ୍। ଅଛେ, ସେଟା ବିନା ସପ୍ତା ଅଛେ। ଦେଖୁନ୍, ଏଥି ପେପର ପଡ଼ିଛେ, ଏଥି ସପ୍ତା ପଡ଼ିଛେ। ବଢ଼ିଆ। ଏଥିରେ କମ୍ ଦାମରେ ମିଲୁଛେ କହିଲେ ନାଇଁ ହୁଏ। ଶାଢ଼ୀ ଦେଖୁନ୍ ଦୁଇଟା ପୁରା। ବେଶୀ ନାଇଁ, 600 ଟଙ୍କାର ହିଁ ଫରକ ହେ। ହଁ, ଏଇ ଦୁଇ ସପ୍ତା ଲାଗି। ଦୁଇ ସପ୍ତା ଲାଗି। ବଢ଼ିଆ। ଏଥର ଦେଖମା, ଦେଖୁନ୍, ପୁରା ନୂଆ ଭେରାଇଟି, ପୁରା ଫ୍ୟାନ୍ସି ଡିଜାଇନରେ ସପ୍ତା ପଡ଼ିଛେ। ଦେଖୁନ୍। 5200। ମାତ୍ର 5200। ଆଞ୍ଚଲ ଦେଖୁନ୍ କେତେ ଗର୍ଜିୟସ୍। ବଢ଼ିଆ। ଆପଣମାନେ ଟିକେ ଚମକ ଦମକ ଶାଢ଼ୀ ପିନ୍ଧବାକେ ଚାହୁଁଛନ୍, ହାଇଲାଇଟ୍ ସମ୍ବଲପୁରୀ ଶାଢ଼ୀ ପିନ୍ଧବାକେ ଚାହୁଁଛନ୍। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଏଥି ଆସବା? ହଁ, 5200। ତ ଇ ଶାଢ଼ୀ ସବୁଠାନୁ ବେଷ୍ଟ ରହେବା, ଚମକ ଦମକ ଲାଗି। ବଢ଼ିଆ। ନେକ୍ସଟ ଦେଖୁନ୍। ଏଇଟା ଦେଖୁନ୍। ଆର ଜଣେ ସ୍କ୍ରିନଶଟ ମାରିକି ଯାଇଥିଲେ, ଖତମ ସରି ଯାଇଥିଲା। ଆଚ୍ଛା। ସେମାନେ ଦେଖୁଥିବେ ବେଲେ ଏଇଟା ଗୁଟେ ପିସ୍ ଆସିଛେ ସାଙ୍ଗେ ସାଙ୍ଗେ। ଆଚ୍ଛା, ଆଚ୍ଛା। ଆଇଥିଲେ, ଘରକେ ଆଇଥିଲେ। ଆଚ୍ଛା, ଘରକେ ଆଇଥିଲେ? ହଁ। ଆଚ୍ଛା। ଏଇ ଶାଢ଼ୀ ମାଗଲେ ଯେ ନାଇଁ ଥିଲା ମୁଇଁ। ଆଚ୍ଛା, ଆଚ୍ଛା। ଦେଖୁନ୍, ଇ କଲେକ୍ସନ। ତ ଆପଣମାନେ ଯିଏ ବି ଆସୁଛନ୍, ଫୋନ କରି କରି ବୁଝିକରି ଆସୁନ୍। ଇଟା କେତେ ଲଗାବେ ଏଥର? 5200। 5200। ଦେଖୁନ୍, ଅନ୍ଦାଜା ଲଗୁନ୍, ଇ ଶାଢ଼ୀ କେତେ ସୁନ୍ଦର ହେଇଛେ। ଦେଖଲେ, ଆଉ ଇ ଶାଢ଼ୀ ଆମେ ଦେଖମା। ଦେଖୁନ୍, ଏଥି ବି ବହୁତ ସୁନ୍ଦର କାମ ଦିଆ ହେଇଛେ, କୋଣାର୍କ ମନ୍ଦିର, କୋଣାର୍କ ଚକ୍ର। ଦେଖୁନ୍ ଆଜ୍ଞା, ସେ ମଇଧର କଲରଟା କାଏଁଟା ଏ? କଲା ଏ? ହଁ, କଲା, କଫି ଏ। କଫି ଏ, ନାଇଁ? Dark coffee. Coffee ଏ। Dark coffee. ଏଇ କାମ ଚଲୁଛେ ନା। ଦେଖୁନ୍। ଆଜ୍ଞା, 4800। ଆଜ୍ଞା, 4800। ଗଲା ଥର ବି ହେଇ ରେଟ୍ ଲଗେଇଥିଲେ। ଦେଖୁନ୍, ଇ ଶାଢ଼ୀ ଦେଖିପାରୁଛନ୍, କାମ, ଏଥି ବି ଧଡ଼ି ସପ୍ତା ପଡ଼ିଛେ। 5200। 5200 ଟଙ୍କା। ଦେଖୁନ୍, ସବୁ ଯୁଡ଼ା ଯୁଡ଼ା ରହୁଛେ। ଦେଖମା, ଇଥି କେନ୍ତା କାମ ରହୁଛେ ଯେ, ଆମେ ପୁରା ଡିଟେଲରେ ଦେଖମା। ଏ ଦେଖୁନ୍। ଇଥି ବ୍ଲାଉଜ ପିସ୍ ଆସବା, ଯାହା ଦେଖୁଛେ। ଇଥି ବ୍ଲାଉଜ ପିସ୍ ଆସବା। ହଁ। ଠିକ୍। 4800। 4800 ଲାଗିଯିବା। ଯୁଡ଼ା କହେ ଯୁଡ଼ା ମିଲବା। ଆରେ, ଦେଖୁନ୍, ଆପଣଙ୍କୁ ଯୁଡ଼ା ଦରକାର, ସାଙ୍ଗେ ସାଙ୍ଗ ମିଲବା। ତାର ଆଉ ଗୋଟେ କଲରଟା। ତ ଇ ସବୁ ଯୁଡ଼ା ଯୁଡ଼ା ରହୁଛେ, ନାଇଁ କେଁ? ଆଚ୍ଛା, ଇଟା ତାର ଦୁସରା କଲର। ଠିକ୍। 4800। 4800। ଦେଖମା, ଇ ଶାଢ଼ୀ। ଦେଖୁନ୍, ପୁରା ନୂଆ ଡିଜାଇନରେ ଆଜ୍ଞା ଘରେ ଆନିଛନ୍। ଭେରାଇଟି ଦେଖୁନ୍। ଭୁଲବେ ନାଇଁ, ଇ ସବୁ କଲେକ୍ସନ ଘିନବାର ଲାଗି ଆପଣମାନଙ୍କୁ ବଡ଼ ବଜାର କୁଷ୍ଟାପଡ଼ାକେ ଆସବାକେ ପଡ଼ବା। 4500। ଇଟା ଲାଗବା ଆପଣଙ୍କୁ 4500। ଆଡ୍ରେସ ମୁଇଁ ମେନସନ କରିଛେ, କଣ୍ଟାକ୍ଟ ନମ୍ବର ମୁଇଁ ମେନସନ କରିଛେ, ଆପଣମାନେ ଭିଡିଓକେ ଭଲସେ ଦେଖୁନ୍। ସବୁଦିନ ଦୁକାନ ଖୁଲା ଅଛେ। ସବୁଦିନ? ସବୁଦିନ ସକାଲର 9ରୁ ରାତିର 9 ବଜେ ତକ। କେନ୍ସି ଦିନ ବନ୍ଦ ନାଇଁ? ବନ୍ଦ ନାଇଁ, ଆଉ ଦ୍ୱିପହରେ ବି ବନ୍ଦ ନାଇଁ। କଣ୍ଟିନ୍ୟୁ ଚାଲବା? କଣ୍ଟିନ୍ୟୁ ପୁରା। ଆଚ୍ଛା, ବିଜୁ ଆଜ୍ଞା, ଇଏ ଗୋଟେ ଭଲ ଦେଖାଲେ, 48? ନାଇଁ, ନାଇଁ, 4500। ଆଚ୍ଛା, 4500। ଦେଖୁନ୍, 4500 ରହେବା, ଡବଲ ଡବଲ କୋଣାର୍କ ମନ୍ଦିର। ଏ ଦେଖୁନ୍, ଯାହାକୁ ଭଲ ଲାଗୁଛେ ଫଟାଫଟ ବୁହି ନେଇଯାଉନ୍। ଦେଖୁନ୍, ପେପର ଧଡ଼ି କଲେକ୍ସନ, ସପ୍ଟା ଡିଜାଇନରେ। ଦେଖୁନ୍ କଲେକ୍ସନ, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍, ରହେ ନାଇଁ, ଘାଇକେ ସରବା। 4300। ଦେଖୁନ୍, ଏନ୍ତା ଦିଶୁଛେ। ଇଥି ବ୍ଲାଉଜ ପିସ୍ ନା ଆସେ? ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, ଟି ବ୍ଲୁ ଆଉ ରେଡ୍ ହ୍ୱାଇଟ୍‌ରେ ୱାର୍କ ହେଇଛେ। ଆଉ ଇଥି ଟିକେ ଟିକେ କାଣା ଆସେ, ଏମ୍ବ୍ରଏଡରୀ ୱାର୍କ ରହୁଛେ ଟିକେ। 3800। 3800। ଦେଖୁନ୍, ଧଡ଼ି ସପ୍ଟା ପଡ଼ିଛେ, ମାତ୍ର 3800 ଆପଣମାନଙ୍କୁ ପଡ଼ବା। କଲେକ୍ସନ ଭଲ ଭାବେ ଦେଖି ପାରଲେ। ଦେଖୁନ୍, ଥାନ କଲେକ୍ସନ। ଥାନ କଲେକ୍ସନ। ଏଥି ବ୍ଲାଉଜ ପିସ୍ ଆସବା। ଏଥି ବ୍ଲାଉଜ ପିସ୍ ଆସିଯିବା। ବଢ଼ିଆ। ଦେଖମା, ଆଉ କାଣା କଲେକ୍ସନ ଆନିଛନ୍ ଆଜ୍ଞା ଘରେ। ଏ ଦେଖୁନ୍, ଦୁଇଟା କଲରରେ ନି କେଁ? ଠିକ୍। ଦେଖଲେ, ବିଲେଇ ଶାଢ଼ୀ। ବାପରେ ବାପ। ଯୁଗ ଯୁଗ ନୁ ଆଜ୍ଞା ଘରେ ଦେଖାତେ ଆସୁଛନ୍ ଇ ଶାଢ଼ୀ। ଇଟା ମଝିରେ ବନ୍ଦ ହେଇଥିଲା ନାଇଁ ଆଜ୍ଞା? ବନ୍ଦ ହେଇଯାଇଥିଲା। ଆଚ୍ଛା, ଆଚ୍ଛା। ଇ ପୁରୁଣା ଭିଡିଓ ହିସାବେ ଆଜ୍ଞା ଇଟାର ଦାମ ବଢ଼ିଛେ କି କମିଛେ? ଏଇଟା 3800। ଦେଖୁନ୍, ବହୁତ ଦିନ ଉତାରୁ ଇଟା ଦେଖବାକେ ମିଲଲା ବିଲେଇ ଶାଢ଼ୀ। ଏ ଦେଖୁନ୍। ବିଲେଇର ବଡ଼ଟା। ବିଲେଇର ବଡ଼ଟା। ଏଇଟା ଡବଲ ଧଡ଼ି ବାଲା ନାଇଁ କେଁ? ହଁ, ହଁ, ହଁ। ଏ ଦେଖୁନ୍, ଚାରଟା ଅଛେ। ଶାଗୁଆରେ ଦୁଇଟା, ଖଇରାରେ ଗୁଟେ, ବ୍ଲୁରେ ଗୁଟେ। 3800। ବଡ଼ ବିଲେଇ ଶାଢ଼ୀ। ଏଇଟା 3400 ଅଛେ। ଆଚ୍ଛା, ଇଟା ପହେଲା ବାହାରିଥିଲା ନାଇଁ? ଆଚ୍ଛା, ଇଟା 3400 ଲାଗବା। ଦେଖୁନ୍। ଆଚ୍ଛା, ଇ ସାଙ୍ଗ ବିଲେଇର। କାଁ ବୋଇଲେ ଆଜ୍ଞା? ଇଟା ହାତୀ ଶାଢ଼ୀ। ଆଚ୍ଛା, ଇଟା ଗୁଟେ ନୂଆ ବାହାରଲା ନି ଆଜ୍ଞା? ଦେଖୁନ୍, ହାତୀ ଶାଢ଼ୀ। ଆପଣମାନେ ଇଟା ନେବାକେ ଚାହୁଁଛନ୍, ନେଇଯାଉନ୍। ଇଟା 3400 ଆଜ୍ଞା? ହଁ, 3400। 3400, ଠିକ୍। ହଁ, ଇଟା ବି ନୂଆ। ଦେଖୁନ୍, ପୁରା ନୂଆ ଡିଜାଇନ ପଡ଼ିଛି। ହରିଣ ସାଙ୍ଗେ ଗୁଟେ କାଏଁ ଯନ୍ତ୍ରଟେ ପଡ଼ିଛେ। ଆଉ ପୁରା ଆଞ୍ଚଲ ସାଇଡ୍ ଦେଖୁନ୍। 3500। 3500। ଠିକ୍। ତ ଆପଣଙ୍କୁ ଇ ସବୁ କଲେକ୍ସନ ଅନଲାଇନରେ ବି ମିଲବା, ଅଫଲାଇନରେ ବି ମିଲବା। ଠିକ୍। ଦେଖୁନ୍ କଲେକ୍ସନ। ପୁରା ସାଇନିଂ ପାର୍ଟ ରହୁଛେ, ଆପଣ ଦେଖିପାରୁଛନ୍। ଏଟା ଆଜ୍ଞା ଥାନ ଶାଢ଼ୀ ନାଇଁ? ଥାନ ଶାଢ଼ୀ। ବିହାଘର ଲାଗି ହଉ କି ସାବିତ୍ରୀ ଲାଗି ହଉ, ସବୁ ଲାଗି ଘିନି ପାରବେ। ଥାନ ବେଶୀ ଚଲୁଛେ। ଆପଣ 10,000 ଦେବେ, ଯେନ୍ତା କପଡ଼ା ନା ଆସି, ଥାନ ଶାଢ଼ୀ ହେନ୍ତା କପଡ଼ା। ହେନ୍ତା ବାହାରିବା। ହେନ୍ତା ବାହାରିବା। ଦେଖୁନ୍ କଲେକ୍ସନ। ବ୍ଲାଉଜ ପିସ୍ ବି ଆସବା। ହଁ, ହଁ, ହଁ। ଏଟା 3500। ଆଚ୍ଛା, ଇଟା ଯେନ୍ ଦେଖାଲେ, ଇଟା 3500। ଠିକ୍। ଦେଖୁନ୍, ମହଙ୍ଗା ଶାଢ଼ୀରେ ଯେନ୍ତା ମାନେ ଶାଢ଼ୀ ନାଇଁ ବାହାରେ, ଇ ଥାନ ଶାଢ଼ୀରେ ହେନ୍ତା ବାହାରିବା। 3300। 3300। ହେଥିର୍ ଲାଗି ଇତାର ବିକ୍ରି ଆଉ ଚାହିଦା ବେଶୀ। ଏ ଦେଖୁନ୍, ଡବଲ ଡବଲ ରହୁଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ। ପୁରା ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। କମ୍ ଦାମରେ ଷ୍ଟାର ସପ୍ଟା ନାଇଁ କେଁ? କେତେ, 3500 ବୋଇଲେ ଆଜ୍ଞା? ଦେଖମା, ଇତାର ଇନସାଇଡ୍ କେନ୍ତା ଦିଶୁଛେ। କମ୍ ଦାମରେ ଦେଖୁନ୍, ଥାନ ଶାଢ଼ୀ ଆସିଛେ ଷ୍ଟାର ସପ୍ଟା ଡିଜାଇନରେ। ଏ ଦେଖୁନ୍ କଲେକ୍ସନ। ତଲେ ବି, ଉପରେ, ତଲେ ବି ଷ୍ଟାର ସପ୍ଟା, ଉପରେ ବି ଷ୍ଟାର ସପ୍ଟା। ମାତ୍ର 3500 ଲାଗବା। ଦେଖୁନ୍, ଡିମାଣ୍ଡିଂରେ ଅଛେ। ଆଚ୍ଛା, ଆମେ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍ ଇ ଶାଢ଼ୀ, ଆରେ ବାହ, ଲୁଭେଇ ଯିବେ। ଦେଖୁନ୍, ଆରେ ବାହ। ସଫା କାମ ଅଛେ। ତ ସ୍ପେଶାଲି ଆଜ୍ଞା କନୁ ଇ ଶାଢ଼ୀର ଦାମ ମୁଇଁ ଜାନମି, ବହୁତ ସ୍ପେଶାଲ କଲେକ୍ସନ ହେ। ବହୁତ ସ୍ପେଶାଲ କଲେକ୍ସନ। କାଁ ହେଲା ଯେ ସବୁଠାନେ ଇ ଶାଢ଼ୀ ଦେଖବାକେ ମିଲୁଛେ, ଲେକିନ୍ ଦାମ ସବୁଠାନର ଅଲଗ ଅଲଗ ରହୁଛେ। କେତେ ସଫା ଅଛେ। ଦେଖୁନ୍। 6500, ଗୁଟେ ଗୁଟେ ଅଛେ। ଆଚ୍ଛା, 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 ଆଚ୍ଛା। ଇଟା ଗୁଟେ ପିସ୍ ଅଛେ। ଦେଖୁନ୍, 6500 ଟଙ୍କା ଲାଗବା। ଦେଖୁନ୍, ଆରେ ବାହ, ଦେଖୁନ୍, ଇ ଶାଢ଼ୀ ଫେର୍ ଥରେ ଇଟା ଦେଖାବାଲେ ଇଟା ବହୁତ ତାର ଚଲୁଛେ। ଆଚ୍ଛା। ବୁକିଂ ବି ବହୁତ ହେସି। ବୁକିଂ ବି ବହୁତ ହେସି। ହଁ। ଦେଖୁନ୍, ମୋର୍ ହିସାବେ ଇଥର ବି ନାଇଁ ରହେ, ଦେଖୁନ୍। ଦୁଇ ପିସ୍ ଅଛେ। ଇଥର ଦୁଇ ପିସ୍ ପାଇଛନ୍? ହଁ। ଯା ହଉ, ବହୁତ ବହୁତ ଧନ୍ୟବାଦ। ଆରଥର ପିସେ ଥିଲା। ଆରଥର ପିସେ ଥିଲା, ଇଥର ଦୁଇ ପିସ୍ ଅଛେ। ଆଚ୍ଛା। ତ ଇତାର ଦାମ ତ ପୁରା ମୋର୍ ସର୍ ରହିଯାଇଛେ। 6500। 6500। ଦେଖୁନ୍, ହେଇ ଦାମ ହିଁ ଅଛେ। ଲାଭ ଉଠାଉନ୍, ଡିମାଣ୍ଡିଂ କଲେକ୍ସନ ହେ। ଆଉ ଦେଖମା। ଦୁଇ ପିସ୍ ଅଛେ, ଯେନ୍ କହୁଛନ୍, ଦୁଇ ପିସ୍ ଅଛେ ପୁରା। ଏ ଦେଖୁନ୍, ଦୁଇ ପିସ୍ ରହୁଛେ। ଠିକ୍। ଦେଖମା, ଆଉ ଗୁଟେ କେନ୍ଟା ବାହାରିବା। ଦେଖୁନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆପଣମାନେ ନେଇ ଘିନିକିରି ରହି ନାଇଁ ପାରନ୍। ଦେଖୁନ୍, ହେନ୍ତା କଲେକ୍ସନ ହେ। ତଲେ ତିନିଟା ଧଡ଼ି, ଉପରେ ତିନିଟା ଧଡ଼ି। ଆର୍ ସପ୍ଟା ବି ଅଛେ। ସପ୍ଟା ବି ରହୁଛେ, ଦେଖୁନ୍, ସପ୍ଟା। ଆଉ କାମ ଦେଖୁନ୍ କେତେ ସାଇନିଂ ରହୁଛେ। ନେଇ ଘିନିକିରି ରହି ନାଇଁ ପାରନ୍ ଇ କଲେକ୍ସନ ଯେନ୍ କିସମେ ହେଇଛେ। ଦେଖୁନ୍। 6200। 6200 ଟଙ୍କା। ଇଥି ବ୍ଲାଉଜ ପିସ୍ ବି ଆସବା। ଇଥି ବ୍ଲାଉଜ ପିସ୍ ଆଏବା। ବାଇଜତ ଇଥି ବ୍ଲାଉଜ ପିସ୍ ଆସବା। ଦେଖଲେ, ଆଉ ଦେଖୁନ୍। ସିଙ୍ଗଲ ସପ୍ଟା ଉପରେ। ଦେଖୁନ୍, ସିଙ୍ଗଲ ସପ୍ଟା ଉପରେ ଭେରାଇଟି। 7200। 7200। ସବୁଠାନେ 7.5ରୁ ଆରମ୍ଭ ହେ, ଇନେ 7200। ଦେଖୁନ୍, ସିଙ୍ଗଲ ସପ୍ଟା କଲେକ୍ସନ। ଅଲଗ ଅଲଗ କଲର, ଅଲଗ ଅଲଗ ଡିଜାଇନରେ ସିଙ୍ଗଲ ସପ୍ଟା ଭେରାଇଟି। ଦେଖଲେ, ଇଟା ଦେଖୁନ୍। ଇ କଲେକ୍ସନ ଯଦି ନାଇଁ ନଉଛନ୍, ଆଉ କିଏ ଘିନି ନେଇଯିବେ। ଦେଖୁନ୍, ଦେରି ନାଇଁ କରୁନ୍, ସାଙ୍ଗେ ସାଙ୍ଗେ ସରିଯିବା ଇ ଶାଢ଼ୀ। ସାଙ୍ଗେ ସାଙ୍ଗେ ସରିଯିବା। ବେଲ୍ ନାଇଁ ଲାଗେ ଦେଖୁନ୍, ବିକ୍ରି ହେବା ଲାଗି। ବହୁତ ଡିମାଣ୍ଡିଂ ଭେରାଇଟି ହେ। 6000 ଟଙ୍କା। 6000। ୱାଓ, ଦେଖୁନ୍। ବ୍ଲାଉଜ ପିସ୍ ବି ଅଛି। ଇଥି ବ୍ଲାଉଜ ପିସ୍ ବି ଆସବା। ଦେଖୁନ୍। ଦେଖୁନ୍, ଆମର ଏନ୍ତା କହିଲେ ଡବଲ ଧଡ଼ି ସବୁ ଅଛି ସବୁ। ବ୍ଲାଉଜ ପିସ୍ ୱାର୍କ ବାଲା ବି ଗୁଟେ ଦେଖିବେ। ଆଚ୍ଛା, ଇ ସବୁ ଯାହା ଦେଖୁଛ ଆଜ୍ଞା, ଡବଲ ଧଡ଼ି? ହଁ। ଆଚ୍ଛା, ଆଚ୍ଛା। ଆମେ ସବୁବେଳେ ଦେଖାସୁଁ, ଆଜି ନାଇଁ ଦେଖା। ଅଛି ଆମର। ଆଚ୍ଛା, ଆଚ୍ଛା। ଏଟା ଗୁଟେ ସାମ୍ପଲ୍ ଦେଖଉଛନ୍। ଏଟା ଛଅ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ଛଅ ଧଡ଼ିରେ ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ବି ଆସବା। ଦେଖୁନ୍, ପୁରା ଭୁଆସିନିଆ କଲେକ୍ସନ, ପାଟ ଲେହେଙ୍ଗା କଲେକ୍ସନ। ଦେଖିପାରୁଛନ୍, ଏଥି ବ୍ଲାଉଜ ପିସ୍‌ରେ ୱାର୍କ ବି ଆସବା, ପୁରା ମୟୂରୀ ଚୁଲ୍ ଡିଜାଇନ ରହୁଛେ। ବଡି ସାଇଡ୍‌ଟା ଦେଖୁନ୍ ତ, ଆଉ ମୋର୍ ଅନ୍ଦାଜ ଲଗାବାଟା ଟିକେ ମୁସ୍କିଲ ହଉଛେ ଆଜ୍ଞା। 7.5। 7500। ଦେଖୁନ୍। ଦେଖିଥିଲି। ହଁ। ସେଟା ଅଲଗା ଡିଜାଇନ ଥିଲା। ହଁ। ଏଟା ବି ନୂଆ ଡିଜାଇନ ଅଛି। ଆଚ୍ଛା, 7500। 7500 ଟଙ୍କା। ହଁ, ଏ ଦେଖୁନ୍, ଇ ଶାଢ଼ୀ। ପୁରା ବେଷ୍ଟ ଶାଢ଼ୀଟା ଦେଖୁନ୍, ମିଲନ ଉପରେ। ପୁରା ଲାଇଟ୍ କଲର କଲେକ୍ସନ। ଏଟା ପହଲା ପହଲା ଆସୁଥିଲା। ହଁ। ପହଲା ଆସିଥିଲା। ମଝିରେ ଏଇଟା ଗ୍ୟାପ୍ ହେଇଗଲା। ଦେଖୁନ୍, ଫେର୍ ଆସିଛି। ଦାମଟା 6200। 6200। ଠିକ୍। ଆଉ ପୁରା ପାଲିଶ ଅଛି ଏଇଟା। ଦେଖୁନ୍, ଏନ୍ତା ତ ଆମର ନେବେ, କମ୍ ଦାମର ବି ଅଛି। କମ୍ ଦାମର। ହଁ, ଦୁଇ ଚାରିଟା ଦେଖିଦେବେ। ଚଲୋ, ଫିର୍ ଠିକ୍ ହେ। ଦେଖୁନ୍, କମ୍ ଦାମର କଲେକ୍ସନ। ମାତ୍ର 2900 ଟଙ୍କା ଲାଗବା। ଏଇଟା ବହୁତ, 600 ପିସ୍ ଅଛି। 600 ପିସ୍? ହଁ। ଏ ଭାଇ, 600 ପିସ୍। ଦେଖୁନ୍, 100 ପିସ୍ ଉପରେ ହେବା ଗୋଟେ ଗୋଟେ ଠାକୁର। ଆଚ୍ଛା, ଆଚ୍ଛା। ତ ଇଏ ଆମେ ସବୁର ଦେଖି ନା ପାରୁ ନା। ହଁ, ହଁ। ଦେଖୁନ୍, ଭେରାଇଟି। 2900। 2900। ଦେଖିପାରୁଛନ୍, ମହଙ୍ଗା ଶାଢ଼ୀ ଫେଲ୍ ହେ ଇ ଶାଢ଼ୀ ସାମନାରେ। ଦେଖୁନ୍, ମାତ୍ର 2900 ଟଙ୍କା। ଏ ଦେଖୁନ୍, ରାମା ଗ୍ରୀନ୍ ଭେରାଇଟି, 3D ପ୍ୟାଟର୍ନରେ। 2800। ମାତ୍ର 2800 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖମା, ଆଜ୍ଞା କରି ଆଉ କେନ୍ତା ଶାଢ଼ୀ ଆମକୁ ଦେଖଉଛନ୍। ଦେଖୁନ୍ ଇ ଶାଢ଼ୀ। 2800। ମାତ୍ର ଲାଗବା ଆପଣଙ୍କୁ 2800 ଟଙ୍କା। ଡବଲ ଧଡ଼ି ନେବେ, ଡବଲ ଧଡ଼ି ବି ଅଛି। ଆଚ୍ଛା। 3200। ଡବଲ ଧଡ଼ି ଆଜ୍ଞା 3200ରେ। ହଁ, ପୁରା ସଫା ତାର। ଦେଖୁନ୍, ଆପଣଙ୍କୁ ହାଲକା କ୍ୱାଲିଟିରେ ଦୁସରା ଠାନୁ ମିଲୁଥିବା, ଲେକିନ୍ ଇନେ ପୁରା ହେଭି କ୍ୱାଲିଟିରେ ମିଲୁଛେ। ଦେଖୁନ୍। 3200। ମାତ୍ର 3200, 3200। ଏଇଟା ଦେଖୁନ୍, ଚନ୍ଦନ କଲର। ଡବଲ ଧଡ଼ି ଦେଖୁନ୍, 2800 ଟଙ୍କା। 2800 ବି ଅଛି। ଡବଲ ଧଡ଼ି 2800 ଟଙ୍କାରେ। 2800 ବି ଅଛି। ଦେଖୁନ୍, ଯେନ୍ ରେଞ୍ଜରେ ଖୋଜିଲେ ହେ ରେଞ୍ଜରେ ମିଲୁଛେ। ଏ ଦେଖୁନ୍, 2800। ୱାଓ, ଇ ଶାଢ଼ୀ ନେଲେ ମାତ୍ର 2800 ଟଙ୍କା ଲାଗବା। ଦେଖିଲେ? 3200 ବି ଅଛି। 3200। ଦେଖୁନ୍। ଏନ୍ତା ବହୁତ ଅଛି, ଦେଖାଲେ ତ ଗୁଟେ ଭିଡିଓରେ ନାଇଁ ହୁଏ ନା। ବହୁତ ଅଛି, ଆସଲେ ଆମର ନିକେ କଣ୍ଟାକ୍ଟ କରବେ। ସବୁ ତ ଫଟୋ ଦେଇ ନା କରି। ଦେଖୁନ୍, ଆର୍ ଇ ଶାଢ଼ୀ ତ ଆପଣମାନେ ଜାନିଛନ୍, ଦେଖିକି ଜାନି ସାରିଥିବେ ନ, ଉତ୍କଳ ଲକ୍ଷ୍ମୀ, ଇତାର ଦାମଟା ଆପଣମାନେ କଣ୍ଟାକ୍ଟ କରବେ। 3000 ଅଛି। 3000? ହଁ। ଆଚ୍ଛା। କାଏଁ ବୋଇଲେ ଆର ଥର 2600ରେ ଯେନ୍ ଏଥର ଟିକେ ଅଲଗା ଥିଲା। ଆଚ୍ଛା। ଏଥର ଗୁଟେ ପିସ୍ ଅଛି ଦେଖୁନ୍। ଆଚ୍ଛା। ଆଉ ଏଇଟା ପହଲା ବୁକିଂ ହେଇସି ଆଉ 50 ଜଣ ଫୋନ କରସନ୍। ଏ ବାବା ରେ ବାବା, ଇତାର ଗୁଟେ ନ ହିଁ ଅଛେ। ଗୁଟେ ହିଁ ଅଛି। ମାନେ ଆପଣ ପାଇ ବି ନାଇଁ ପାରବାର। ଆସିଥିଲା ଚାରି ପିସ୍, ସରିଗଲା। ସରିଗଲା ନ? ହଁ। ଆଚ୍ଛା। ଭିଡିଓରେ ନାଇଁ ଦେଖା କରୁଥିଲି, ଆପଣ ଦେଖିଥିଲେ ଦେଖେ। ଯେ ଆଜ୍ଞା, ଏଥର ଦାମ ଅଧିକା ବତଉଛନ୍, କାରଣ କାଣା? ନାଇଁ, ସୂତାର ଟିକେ ଫରକ। ସୂତାର ଫରକ ଅଛି। ଆଚ୍ଛା, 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 ଆଚ୍ଛା। ବୁନେଇରେ ଫରକ ଅଛି। ଆଚ୍ଛା, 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 ଆଚ୍ଛା। ସଫା ଅଛି ଦେଖୁନ୍। ଆଚ୍ଛା, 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 ଆଚ୍ଛା। ଇଟା ଟିକେ ତାନୁ ଅଧିକା କ୍ୱାଲିଟି ବାଲା ହେ। ଆଚ୍ଛା। 3000। 2600ରେ ନାଇଁ ଦେଖିଥିଲୁ। ହଁ। ଯେତେବେଲେ ରେଟ୍ ହେଇପାରେ। ବୁଝିଲେ? ଆର୍ ଦେଖୁନ୍, ଗୁଟେ ପିସ୍ ଅଛେ, ହଁ। 50 ଜଣ ଫୋନ କରବେ। ହଁ। ଆଉ ଫୋନ କରବେ କି ସରିଗଲା କହିଲେ, ହଁ। କିବା କେନ୍ତା କରମୁ? ବୁନକର ବି ଏତ୍କି ସ୍ପିଡ୍ ଯୁଗେଇ ନାଇଁ ପାରନ୍। ଯୁଗେଇ ନାଇଁ ପାରନ୍। ହଁ। ଦୁଇ ପିସ୍, ତିନି ପିସ୍ ଆସି ଏଇଟା। ଆଚ୍ଛା। ଦେଖୁନ୍। ଆସିକି 200 ନେଲେ। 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 ହଁ। ହଁ, ହଁ, ହଁ। ବୋଇଲେ ହେତେ ଗୁଟେ ଯଦି ଇଟା ଦେଖାମୁ, ହଁ। ହେତେ ନାଇଁ ଦେଖା, ହେତେ ଲାଗି କହୁଥିଲି କି 50 ଜଣ ଫୋନ କରବେ। ଓହୋ ହୋ। ଯେ ଏଇଟା ମିନିଟେ 2 ମିନିଟ ଭିତରେ ହିଁ ସରବା। ସରବା। ହଁ। ଗ୍ୟାରେଣ୍ଟି ହେ। ଗ୍ୟାରେଣ୍ଟି ହେ। ହେଟା ଲାଗି ଆମେ କି ନାଇଁ ଦେଖୁ ଏଇଟା। ବୁଝିଲେ? ବହୁତ ଫୋନ କରୁଛନ୍ ଆଉ ମେସେଜ କେତେ ଜଣଙ୍କୁ ରିପ୍ଲାଏ ଦେମୁ? ଦେବାଟା ମୁସ୍କିଲ ହେଇଯିବ ବୋଲ। ହଁ। ଚଲୋ ଠିକ୍ ହେ। ଆମେ ଆଉ କିଛିଟା କଲେକ୍ସନ ଦେଖମା, ଆଗେ ଆପଣ ବିଦା ନେମା। ଦେଖୁନ୍ ଇ ଭେରାଇଟି ଡବଲ ଧଡ଼ି କଲେକ୍ସନ। 3200। 3200। ଦେଖିପାରୁଛନ୍? ଆଉ ଏଇଟା ଲାଷ୍ଟ ଦେଖୁନ୍। ଲାଷ୍ଟ ଦେଖୁନ୍, ପୁରା ହେ କିସମର କଲେକ୍ସନ ତଲୁ ଉପର ତକ୍ ମାନେ ସଜେ ସଜେ ରଖା ହେଇଛେ। ଦେଖୁନ୍, ଆପଣମାନେ ଟିକେ ଜଲ୍ଦି ଜଲ୍ଦି ଯୋଗାଯୋଗ କରବେ, ହ୍ୱାଟ୍ସଆପରେ ହଉ କି ଆପଣମାନେ ଡାଇରେକ୍ଟ ଘରକେ ଆସିକରି ବି ଯୋଗାଯୋଗ କରବେ। ଦେଖୁନ୍। 7000 ଟଙ୍କା। ଆଉ ଗୋଟେ ଡବଲ ଧଡ଼ି ଦେଖାମି। ଆଚ୍ଛା। ପୁରା ଦିଲ ଖୁସି ଦେଖିବେ, ପୁରା ଦିଲ ଖୁସି ହେଇଯିବା। ଦିଲ ଖୁସି ହେଇଯିବା। ହଁ। ତ ବୁଲୁ ଆଜ୍ଞାଙ୍କର ସେଟା ରିକ୍ୱେଷ୍ଟ, ଡିମାଣ୍ଡ ହେ କି ଆଉ ଗୋଟେ ଡବଲ ଧଡ଼ି କଲେକ୍ସନ ଦେଖାଯିବା, ସେନୁ ଏଣ୍ଡ ହେବା। ଆଉ ଦାମ ହେଇ 6200ରେ। ହେଇ 6200? ହଁ, ଦାମ ବଢ଼େ ନାଇଁ। ହଁ, ହଁ, ହଁ। କଲର ଦେଖୁନ୍। ଆରେ ବାହ! ରେଡ୍‌ରେ ଆପଣ ବ୍ଲାକ୍ ଦେଖିଥିବେ। ହଁ। ୟା ବ୍ଲୁ ଦେଖିଥିବେ। ହଁ। ମେହେନ୍ଦି ନା ଦେଖିଥିବେ ଆଜ୍ଞା। ଆଚ୍ଛା, ଲେକିନ୍ ଆଜ୍ଞା ଇଟା ଅରିଜିନାଲ ଲାଲ ନୁହେଁ। ଇଥି ଆଉ ଗୁଟେ କଲର ମିଶା ହେଇଛେ। ଆରେ ଭାଇ, ଚମକ ଦେଖୁନ୍, ଚମକ। ଟିସୁ ପତ୍ର ହାରି। ଆପଣମାନେ 7000, 8000, 9000, 10,000 ବଲବେ, ହେତ୍କିରି ବିଲକୁଲ ବି ନୁହେଁ। ଦେଖୁନ୍ କଲେକ୍ସନ। କେନ୍ତା ଅଛେ? କଲେକ୍ସନ ଦେଖୁନ୍ କେନ୍ତା ଲାଗୁଛେ, ମଝିରେ ଦୀପ ଧୂପ ଡିଜାଇନ ରହୁଛେ। 6200 ଆଜ୍ଞା। ବିଜୁ ଆଜ୍ଞା, 6200। ହଁ। ଦେଖୁନ୍, 6200 ହିଁ ଆପଣଙ୍କୁ ଲାଗବା। ଆଚ୍ଛା। ଏଇଟା ବି ଦେଖୁନ୍ ଆଜ୍ଞା, ଗୁଟେ ପିସ୍ ହିଁ ଅଛି। ଗୁଟେ ପିସ୍ ହିଁ ଅଛି। ଆଚ୍ଛା। ଲାଷ୍ଟ। ଦେଖୁନ୍। ଲାଷ୍ଟ ଆଉ। ଦେଖୁନ୍, ଆଜ୍ଞା ଘରେ ବି ନିଜକୁ କଣ୍ଟ୍ରୋଲ କରି ନାଇଁ ପାରବାର୍, କଲେକ୍ସନ ମାନେ ଏନ୍ତା ରହୁଛେ। କାଁ କର୍ମା, ଭିଡିଓ ବି ଲମ୍ବ ହେଇଯାଉଛେ। ଦେଖୁନ୍, ଓ ଭାଇ, ପେରେ ପେରେ ଦେଖୁନ୍, ନର୍ତ୍ତକୀ ସାଙ୍ଗେ ମଜୁର। କଲର କମ୍ବିନେସନ ଟିକେ ପାଖୁ ଦେଖାମି ଆଜ୍ଞା। ଏ ଦେଖୁନ୍, କାଏଁ କଲର ଏ ମୁଇଁ ତ ଜାନି ନାଇଁ ପାରବାର୍। ଏଟା ସରଫ କଲର ଆଜ୍ଞା। ସରଫ କଲର, ନାଇଁ କେଁ? ହଁ। ବହୁତ ବଢ଼ିଆ କଲର ଉପରେ ଦେଖେଇଛନ୍। ଦେଖୁନ୍ ଧଡ଼ି। 6500 ଆଜ୍ଞା। 6500। ଦେଖୁନ୍, ଆମର 500 ନୁ ଷ୍ଟାର୍ଟ ହେ ସମ୍ବଲପୁରୀ। ଆଜ୍ଞା। ଆଉ ଡବା ଶାଢ଼ୀ ନେଲେ ଏନ୍ତା 200 ନୁ ଷ୍ଟାର୍ଟ। ଡବା ଶାଢ଼ୀ ନେଲେ 200। 200 ନୁ ଷ୍ଟାର୍ଟ। ଆଚ୍ଛା। ଲୁଙ୍ଗି ଗାମଛା ସବୁ ଅଛି। ସବୁ ରହେବା। ସବୁ ଅଛି। ପାଟ ଦେଖେ ଅଛି। ଆଚ୍ଛା। ପାଟ ବି ଅଛି ମନୁ ବହୁତ। ଆଚ୍ଛା। ବୁଝିଲେ? 3500, 3000, 4000 ନୁ ଷ୍ଟାର୍ଟ। ବେଲେ ଆଜି ମୁଇଁ ବୁଲୁ ଆଜ୍ଞାକୁ ପଚରାମି, କିଛି ଆମର ଲାଗି ମେସେଜ ରହେବା ଆଜ୍ଞା, ଆପଣଙ୍କର ହେଇଯାଉ, ଠିକ୍ ଲାଗ୍ସି। ମେସେଜ କାଣା ରହେବା, ସବ୍ ତ ଜାନୁଛନ୍, 2 ବରଷ ଉପରେ ହେଇଗଲା। ପୁରାପୁରି। 2 ବରଷ ଉପରେ ସବ୍ ଜାନୁଛନ୍, କେନ୍ ଦୁକାନ କେନେ କାଣା ମିଲସି। ହଁ। ଆସୁନ୍, ଘରକେ ଭିଜିଟ କରୁନ୍, ବଢ଼ିଆ ରେଟ୍‌ରେ ମିଲବା, କିଛି ଅସୁବିଧା ନାଇଁ। ଆଉ ଯିଏ ବି ଆସୁଛନ୍, ସମ୍ବଲପୁର ସମଲେଇ ମନ୍ଦିରକେ ଆସୁନ୍। ଆଚ୍ଛା। ଆଉ ଆମକୁ କଲ୍ କରୁନ୍, ଆମେ ନିଜେ ଯାଇକି ରିସିଭ୍ କରୁନ୍। ବଢ଼ିଆ। ସେମାନଙ୍କୁ କିଛି ଇଏ କରବାର ନାଇଁ। କରବାର ନାଇଁ। ଆଉ ଥରେ କହୁଛେ, ଏଇଟା ସମ୍ବଲପୁରରେ ଆଉ ସବୁ ଦିନ ଖୁଲା ଅଛି। ଖୁଲା ହେ। ବନ୍ଦ କେଭେ ନାଇଁ। କେଭେ ନାଇଁ। ଦ୍ୱିପହରେ ଯେନ୍ ଖାନା ପିନା ଟାଇମରେ ବି ବନ୍ଦ ନାଇଁ, ଖୁଲା ହିଁ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସବୁବେଳେ ଖୁଲା ଅଛି। ଆପଣ ଯେତେବେଳେ ସୁବିଧା ଆସେ, ଖୁଲା ଆସୁ। ଆସୁ। ଏଇଟା ନାଇଁ କି 9 ବଜେ ଯେନ୍ ଆମେ କହୁଛୁ, 9 ବଜେ ଯେନ୍ଟା ଘରେ, କିଏ ଯଦି ବାହାରୁ ଆସୁଛି, ଦୂରରୁ ଆସୁଛି, କିଏ ଟ୍ରେନରେ ଆସିଲା, 7 ବଜେ ଆସିଲେ ବି ସେମାନଙ୍କୁ ଦିଆଯିବା। ସର୍ଭିସ ଦିଆଯିବା। ସର୍ଭିସ ଦିଆଯିବା। ଆଚ୍ଛା। ଦୂର ଯିବେ, ଆମେ ଆଉ ଘୁଚେଇ ପାରମୁ? ହଁ, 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 ହଁ। ସର୍ଭିସ ଦିଆଯିବା। 7 ବଜେ, 6 ବଜେ ଆଇଲେ ବି ହେବା। ହେବା। ସକାଲୁ ଯେତେବେଲେ ଆଇଲେ ଆମେ ଓକେ। ରହିଲି ଆଜ୍ଞା। ଜୁହାର। ବୁଲୁ ଆଜ୍ଞା।